ଫାଇନାଲି ଫେସବୁକ୍‌ର ପଇସା ଆସିଯାଇଛେ, କେତେ କାଣା ଆସ୍ଲା ତ ଚାଲ ଭିଡିଓରେ ଦେଖମା। ଆଉ ଇଟା ମୁଇଁ ରାନ୍ଧିଛେଁ ଉଇଲ୍ ଶାଗ୍, ଆଉ ଇଆଡ଼େ କରଲା ଭଜା। ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ମୋର୍ ଜୁହାର। ଆଉ ମୁଇଁ ଇଟା ଦେଖିପାରୁଥିବେ ଉଇଲ୍ ଶାଗ୍ ବାଛୁଛେଁ ରାନ୍ଧବାର୍ ଲାଗି। ଆଉ ଇଟା ଆମେ କିନି ବଏଲେ ଇ ବର୍ଷର୍ ଇଟା ପହେଲା ଉଇଲ୍ ଶାଗ୍ ଖାଉଛୁଁ, ଯେନ୍ଟା କି ଟେଷ୍ଟି ଲାଗ୍ସି, ମସ୍ତ ଲାଗ୍ସି। ମୋର୍ ତ ଫେଭରେଟ୍ ଉଇଲ୍ ଶାଗ୍। ଆଉ ହଁ, ଆପଣମାନକେ ଗୁଟେ କଥା କହେମି କି ଯେନ୍ଟା କି ମୋର୍ ଫେସବୁକ୍‌ର ସେକେଣ୍ଡ ପଇସା ଆସିଯାଇଛେ, ଆଉ ବହୁତ ଖୁସି ଲାଗିଛେ। ବାକି ମୁଇଁ କିନି କାଲିନୁ ନାଇଁ ଜାନିଥିଲି, କାଲି ସନ୍ଧ୍ୟାକେ ଜାନଲି। ବାକି କାଲି ସକାଲୁ ଏଖା ପଇସା ପଡ଼ିଯାଇଛେ, ଆଉ କାଲି ମୁଇଁ ସନ୍ଧ୍ୟାକେ 4 ବଜେକେ ଏଖା ଜାନଲି। ତ ଆପଣମାନେ ଭିଡିଓରେ ଦେଖୁନ୍ ମୋର୍ ରିଏକ୍ସନ୍ କେନ୍ତା ଥିଲା ଯେ। ତମେ କାଇଁ ଯାଉଛ? ତମର ଫେସବୁକ୍‌ର ସେକେଣ୍ଡ ପେମେଣ୍ଟ ଆସିଗଲା ନା ଜି? ଠକୁଛ? ନାଇଁ ଠକବାର୍। ଠକୁଛ। କାଣା ଘିନିଦେବ? ଠକୁଛ। ହାଁ? ସତେ ଆସ୍ଲା ନା? ମଜାକ୍ ନାଇଁ କରବାର୍। ଦେଖି ଦଉଛେଁ ଆସ। ବିଲିଭ୍ ନାଇଁ ଲାଗବାର୍ କେଁ? ଏତେ ନାଇଁ ଆସେ। କେନ୍ତା ନା? ନାଇଁ, ଏତେ ନାଇଁ ଆସେ। କେତେ ସେ ଆସ୍ବା? ଅଧିକା ଆଏବା। କେତେ ଆସ୍ବା? ଅଧିକା ଆଏବା। ଏତେ ଏଖା ଆସିଛେ ନା? ନାଇଁ, ଏତ୍କି ଅଧିକା ଆଏବା। ତମେ ତ ଖୁସି ହଉଛ କି ମନ ଦୁଃଖ କରୁଛ ଏଇଟା? अपन को विश्वास नहीं लगता है। कौन सब्जेक्ट अच्छा लगता है? बैगन। ଆପଣମାନେ ତ ଭିଡିଓରେ ଦେଖିଲେ କି ମୋର୍ ରିଏକ୍ସନ୍ କାଲିର କେନ୍ତା ଥିଲା। ଆଉ ମୋର୍ ଫେସବୁକ୍‌ର ପଇସା କିନି 21 ତାରିଖ ରିଲିଜ୍ ହେଇଯାଇଥିଲା ନ, ବାକି ନାଇଁ ପଡ଼ିଥି। ଆଉ 29 ତାରିଖ ଯେନ୍ଟା କି କାଲି, ସେଟା ଆକାଉଣ୍ଟକେ ପଇସା ଆସିଯାଇଛେ। ଆଉ ସେ ପଇସାକେ ମୁଇଁ କାଣା କରମି, ତ ଭିଡିଓନେ କଣ୍ଟିନ୍ୟୁ ରହୁନ୍। ଆଉ ଇ ମୋର୍ ଫେସବୁକ୍ ପଇସାରେ ମୁଇଁ ଯେନ୍ଟା କି ମୋର୍ ଫ୍ୟାମିଲି ଲାଗି କିଛି ଗୁଟେ କିଣିକିନା ଦେବାକେ ଚାହୁଁଛେଁ। ଆଉ ଆପଣମାନେ ଦେଖିବେ ସେଟା ନେକ୍ସଟ ବ୍ଲଗ୍‌ରେ କି ମୁଇଁ କାଣା ମୋର୍ ଫ୍ୟାମିଲି ଲାଗି ଦେନି। ଆଉ ଖୁସି ଲାଗ୍ସି କି ନିଜର ପଇସା, ନିଜର ମେହନତରେ କିଛି ପଇସା ଯଦି ଆସ୍ଲେ ଫ୍ୟାମିଲିକେ ପହେଲା ତ କିଛି ଗୁଟେ ଦେବାର୍ କଥା। ତ ମୁଇଁ ଭାବିଛେଁ କି ସେଟା ଏଖା କର୍ମି ବୋଲିକରି। ତ ଆପଣମାନେ ଭିଡିଓକେ ଆଗକେ ଆଗକେ ଦେଖୁନ୍ ଆଉ ନେକ୍ସଟ ବ୍ଲଗ୍‌ରେ ଜରୁର ସେ ଦେଖା ପାଇବେ କି ମୁଇଁ କାଣା କିନଲି ଯେ। ଆପଣମାନକେ ଡାଇରେକ୍ଟ ତ କହି ନି ପାରେ, କାଏଁଯେ କିନା ବୋଲେ ଫେସବୁକ୍‌ର କିଛି ଗାଇଡ଼ଲାଇନ୍ ବି ଅଛେ। ତ ଆଜି ହଉଛେ 30 ତାରିଖ, ତ ମୁଇଁ ବ୍ୟାଙ୍କକେ ଯାଇକିନା ପଇସା ଆନି ସାରିନିନ। ଆଉ ଦେଖିପାରୁଥିବେ, ମୋର୍ ଡଲାର କିନି 100 ଡଲାର ବନେଇଥିଲା, ତ 8ରୁ 9 ହଜାର ଭିତରେ ଏଖା ଆସିଛେ। ଆଉ ଆପଣମାନେ ଦେଖିଲେ ପଇସା କେତେ କାଣା ଆସ୍ଲା। ଆଉ ଫ୍ରେଣ୍ଡସ୍, ବାହାରେ ତ ଆବାଜ୍ ହଉଛେ, କାଏଁଯେ କିନା ବୋଲେ ଧାନ୍ ମାନେ ମଡଉଛନ୍ କିନି, ତ ଗାଡ଼ିର ଆବାଜ୍ ମାନେ ଆସୁଛେ, ତ ମୁଇଁ ଇଟା ଘରକେ ପଲେଇ ଆସିନି। ଆଉ ହଁ, ତ ଆପଣମାନଙ୍କର ପ୍ୟାର୍ ଆର୍ ସପୋର୍ଟର ଲାଗି ମୁଇଁ ଆଜି ଯେନ୍ଟା କି ମୋର୍ ଫ୍ୟାମିଲି ଲାଗି କିଛି ଗୁଟେ କର୍ମି। ଆଉ ଏନ୍ତା ଏଖା ପ୍ୟାର୍ ସପୋର୍ଟ ଏଖା ଦଉଥୁନ୍, ଯେନ୍ଟା କି ମୁଇଁ ମୋର୍ ହଜବେଣ୍ଡ ଲାଗି ବି ଗୁଟେ ସରପ୍ରାଇଜ୍ ରଖିପାରମି। କି ଯଦି ମୋର୍ ଭିଡିଓ ଯଦି ଭଲ୍ ଲାଗ୍ସି ବୋଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାକେ ବିଲକୁଲ ବି ନାଇଁ ଭୁଲବେ। ଆଉ ଯେନ୍ ମାନେ ବି ଫେସବୁକ୍‌ରେ ଦେଖୁଛନ୍ ବୋଲେ ଫଲୋ କରିଦେବେ, ଆଉ ଇନଷ୍ଟାରେ ଦେଖୁଛନ୍ ବୋଲେ ଫଲୋ କରିଦେବେ, ଆଉ ୟୁଟ୍ୟୁବରେ ଦେଖୁଛନ୍ ବୋଲେ ସବସ୍କ୍ରାଇବ୍ କରିଦେବେ। ଆଉ କମେଣ୍ଟ କରବାକେ ବିଲକୁଲ ବି ନାଇଁ ଭୁଲବେ, ଯେନ୍ଟା କି ମତେ ଆପଣମାନଙ୍କର କମେଣ୍ଟ ମୋଟିଭେଟ୍। ମୁଇଁ ଏବେ ଇଟା ଘରକେ ଆସି ସାରିଛେଁ, ଆରୁ ଇଟା ଦେଖିପାରୁଥିବେ ଭାତ ଡାଲ୍ ମୋର୍ ହେଇଗଲାନ। ଆଉ ଇଟା ମୁଇଁ ରାନ୍ଧିଛେଁ ଉଇଲ୍ ଶାଗ୍, ଆଉ ଇଆଡ଼େ କରଲା ଭଜା ଦେଖୁନ୍, ଆଉ ଇଟା ଦାଇଲ୍ ହେଇସାରିଛେ ମୋର୍ ମୁଗ ଡାଲି, ଆଉ ଇଟା ଭାତ୍ ହେଇସାରିଛେ, ଦେଖିପାରୁଥିବେ। ଫ୍ରେଣ୍ଡସ୍, ମତେ ଏବେ ଭୋକ୍ କରୁଛେ, ତ ମୁଇଁ ଇଟା ଆନିଛେଁ ମେକା ଚିପ୍ସ, ଦେଖିପାରୁଥିବେ। ଆଉ କାଲି କିନି ଇଟା ଆନିଥିଲି ଲୋ ଗୁଟେ, ତ ମୁଇଁ କିନଲି। ଆଉ ଇଟା ଖାଉଛେଁ, ଦେଖିପାରୁଥିବେ ଇଟା ମିକ୍ସଚର୍, ଆଉ ଇଟା ମିକ୍ସଚର୍ ଅଛି ତଲେ, ଆଉ ଇଟା ମେକା ଚିପ୍ସ, ଦେଖୁନ୍। ଭଲ୍ ଲାଗ୍ସି ମତେ। ଫ୍ରେଣ୍ଡସ୍, ଏବେ ଇଟା ଟାଇମ୍ ହେଇଯାଇଛେ 12, ତ ଆମେ ଇଟା ଆମର୍ ହଜବେଣ୍ଡ ଆଉ ମୁଇଁ କରି ଖାଇବାର୍ ଲାଗି ଆସିଯାଇଛୁଁ। ଦେଖୁନ୍। ଆଉ ଆପଣମାନକେ ମୁଇଁ ଖାଇସାରିଲା ପରେ ମିଲୁଛେଁ। ଆଉ ଇଟା କିନି ମୋର୍ ହଜବେଣ୍ଡର ଫେଭରେଟ୍ ଶାଗ୍, ଉଇଲ୍ ଶାଗ୍। ଦେଖୁନ୍ କେନ୍ତା ଖାଉଛନ୍। କେନ୍ତା ଲାଗୁଛେ? ଏଇଟା ତ, ଏଇଟା ହଉ କରଲା ଭଜା। ହଁ ତ। ଲାଗୁଛି। ଏଇ ଉଇଲ୍ ଶାଗ୍ ଖାନୁ। ଉଇଲ୍ ଶାଗ୍ ଭଲ୍ ଲାଗ୍ସି ନ। ତମକେ 12 ବାଜିଲାନ, ଏବେ ଥଣ୍ଡା ଲାଗୁଛେ ତାଲି କେଁ? ହୁଁ। କେତେ ବର୍ଷା ପାଗ ଯେମିତି ହେବା। ଗାଧଲନ କି ନି? ନି ଗାଧବାର, ଗାଧମି ଏବେ। ଖାଇସାରିଲେ ତ। ଓହୋ। ହୁଁ। ଭଲ ଲାଗ୍ବା। ତ ଫ୍ରେଣ୍ଡସ୍, ଏବେ ଆମେ ଇଟା ଖାଇସାରି କରି ଯେନ୍ଟା କି ଆମର୍ ବାରି ପଛଆଡ଼େ ଆମର୍ ଡୁଲି ଅଛେ, ତ ଆମେ ସେନେକେ ଇଟା ଆସିଛୁଁ। ଆଉ ଚାଲ, ଆଜିର ୱେଦର ଆପଣମାନକେ ଦେଖେଇ ଦଉଛେଁ କେନ୍ତା ଅଛେ ଯେ। ଦେଖିପାରୁଥିବେ, ହେଟା ହେତେ ଏଖା କାଟବାର୍ ଥିଲା, ତ ଇଟା କାଟି ଆସିଛୁଁ। ଆଉ ଆଜି କେନେ ପୁରା ବାଦଲ ପାଗ ପାଗ କରିଛେ। ଆଉ ଧାନ୍ ମାନେ ତ ଯେନ୍ଟା କି ଖଲାନେ ଶୁଖା ଯାଇଛେ, ତ ବର୍ଷାର୍ ଲାଗି ସବୁ ଢାବିଛୁଁ। ଆଉ ଦେଖୁନ୍, ଇଟା ଏତେ ଅଛେ, ତ ଇଟା କାଟିଦେବେ। ତ ଫ୍ରେଣ୍ଡସ୍, ଭିଡିଓକେ ମୁଇଁ ଇନେ ଏଣ୍ଡ କରୁଛେଁ। ଆଉ ନେକ୍ସଟ ବ୍ଲଗ୍‌ରେ ଆପଣମାନକେ ଆନିକରି ଆସ୍ମି କି ମୋର୍ ଫ୍ୟାମିଲି ଲାଗି ମୁଇଁ କାଣା କିନଲି ଯେ। ତ ଭିଡ଼ିଓ ଯଦି ଭଲ୍ ଲାଗିଥିବା ବୋଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାକେ ବିଲକୁଲ ବି ନାଇଁ ଭୁଲବେ। ତ ଦେଖା ହେମା ନେକ୍ସଟ ବ୍ଲଗ୍‌ରେ। Thank you for watching.